ଯେନ୍ତା କି ସକାଲ ସକାଲ ମୁଇଁ ଆଜି ଚୁଲି ଲଗାଇଲି, ବସଲି। ହେଲେ ମୁଇଁ ଭାବଲି କି କେତେ ସାଦାଇ ବସି ରହେବା ବୋଲିଆର୍ ମୁଇଁ ପଣସ କାଟିଦେବା ବୋଲିଆର୍ ଚାକୁ ଧରଲି। ସକାଲ ସକାଲ ଭିଡିଓ ବନାଟା ଦେଖିକରି ଆମର୍ ବାବୁ ଗୋଟେ କହେଲେ କି ବାଉ, ଏନ୍ତି ବୋଲଲାକେ ମୁଇଁ ଚାଲଲି ପଣସ କାଟବା ଲାଗି। ହେଲେ ଦେଖିପାରବାଚିସ୍ ପଣସ, ଆଜି ପଣସ ଶାଗ୍ ରୁଷେଇ ହେଇସି। ହେଲେ ମୋର୍ ସାର୍ଟ ଲଗେ ଲାଗି ଯାଇଥିଲା, ହେଥିଲାଗି ମୋବାଇଲ ରଖିଦେଲି। ହେଲେ ପଣସ କାଟବା ଲାଗି ସାନଟା ଚାକୁ ନାଇଁ ଏ, ମୋକେ ଦରକାର କଟରୀ ଗୋଟେ ବୋଲଲାକେ ପନକି ଗୋଟେ ଆନିଦେଲେ। ପନକି ହାଣିକିନା ମୁଇଁ ସରସ ତେଲ ଲଗାଇବା ବୋଲିକି ଆନଲି। ଆରି ମୋବାଇଲ ଟିକେ ରଖିଦେବା ବୋଲସେ ବୋଲ ଜାଗାରେ, ମୋର୍ ଲଗେ ତ କ୍ୟାମେରାମ୍ୟାନ୍ ନାଇଁ, ହେଥିଲାଗି ବସଲି ମୋବାଇଲ ରଖିଦେଇକିନା। ଆରି ମୁଇଁ ଚାଲ ପଣସ କାଟବା ବୋଲକି ତେଲ ଆତେ ସରସ ତେଲ ବୋଲସେ ଟିକେ ଲଗାଇଦେବା। ଆରି ସରସ ତେଲ ବୋଲସେ ଲଗାଇଦେଲି। ଆରି ମୁଇଁ ପଣସ କାଟବାକେ ଲାଗି ପଡ଼ଲି। ଆରି କାଟବାଟା ପୁରା ଉପରର ଚଲକା ସବୁ ଛାଡ଼ାଇଦେଲି। ଆରି ମୁଇଁ କାଟବାକେ ଲାଗି ପଡ଼ଲି। ଆରି ପିସ୍ ପିସ୍ କରବାର ଥିଲା ଛୋଟିଆ ଛୋଟିଆ କରିକିନା। ହେଲେ ମୋର୍ ହାତେ ଚପ୍ ଲାଗିଗଲା ପୁରା। ହେଲେ ପଣସ କାଟବାଟା ପୁରା କମ୍ପ୍ଲିଟ୍ ହେଇଗଲା। ହେଲେ ମୁଇଁ ହାତୁତା ଧୋଇକିନା ରେଡ଼ି ହେଇଗଲି। ହେଲେ ମୁଇଁ ଭାବଲି କି ଟିକେ ବୁଲିକିନା ଆଏବା। ହେଲେ ଯେନ୍ତା ମୁଇଁ ବୁଲି କରି ଆଇଲି, ସବୁ କିଛି ରେଡ଼ି ହେଇଯାଇଥିଲା, ଭାତ ବୁତା ସବୁ। ହେଲେ ପଣସ ଶାଗ୍ ମିଶା ରେଡ଼ି ହେଇଯାଇଥିଲା। ହେଲେ ମୁଇଁ ଭାବଲି ଟିକେ ଚାଖି ଦେବା କେମିତି ଆଛେ ବୋଲିଆରି ମୁଇଁ ଟିକେ ଖାଇଦେଲି। ହେଲେ ୱାଓ, ବଢ଼ିଆ ଲାଗଲା। ହେଲେ ମୋର୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦିଅ ସାରି କମେଣ୍ଟ କରା ଭାଇ ମନ୍, ଭିଡିଓ କେନ୍ତା ଲାଗଲା। ହେଲେ ପଣସ ଶାଗ୍ ଖାଇବାଟା ମୁଇଁ ମଜା ଉଠାଇଲି ଆଜି, ବଢ଼ିଆ ଲାଗଲା।